ହ୍ୟାଲୋ ଏଭ୍ରିୱାନ୍, ସମସ୍ତେ କେନ୍ତା ଅଛ? ପୁରାପୁରି ଭଲରେ ଥିବ, ଖୁସ୍ ନେ ଥିବ, ପୁରା ଦୁଃଖ ନାକି ବି ସାଥ ନିଶାନ ମୁଇଁ ଖୁସ୍ ନେ ଅଛେ, ମୁଇଁ ରୁମ୍ ନେ ଅଛେ। ତ ଆଜି ଆମେ ବାସି ପଖାଲ ଖାଇବା ବହୁତ ଦିନ ପରେ। ତ ଗାଁ ନେ ଥିଲେ ତ ଭଲ୍ ଲାଗ୍ସି, ଗୋଟେ ଫିଲିଂ ଗୋଟେ ଏକ୍ସଟ୍ରା ଲାଗ୍ସି, ମାନେ ଗାଁ ନେ ଥିଲେ ଖାଏସୁଁ ପୁରନୁ। କିନ୍ତୁ ଇନ ଥିଲେ ଡେଲି ଖାବାକେ ନାଇଁ ମିଲେ, ଗାଁ ନେ ଥିଲେ ଡେଲି ବାସି ପଖାଲ ଖାବାକେ ମିଲସି ଇନ। କେଲା ବୋଇଲେ ଇନ ଆମେ ଏବେ 9 ବଜେ ଡ୍ୟୁଟି ଯିମୁ, 9 ବଜେ ଗଲେ ତ ସକାଳ ସକାଳ ଉଠବାକେ ପଡ଼୍ସି ଜଲ୍ଦି, 6 ବଜେ ଉଠିକିନା ରାନ୍ଧି ରୁନ୍ଧା କରି ଫେର୍ ଖେଇ ଖୁଆ କରି ଯିବାକେ ପଡ଼୍ସି। କିନ୍ତୁ ଇନ ଆଜି ଛୁଟି ଅଛେ କିନା, ତ କାଲି ଭାତ ଟିକେ ଅଧିକ ରାନ୍ଧିଦେଲି, ଫେର୍ ହେଥିର୍ଲାଗି ମୁଇଁ ଆଜି ବାସି ଅଛେ, ତ ବାସି ପଖାଲ ଖାଏମା। ତ ଚାଲନ୍, ମୁଇଁ ଦେଖାମି କାଣା କାଣା ଅଛେ କାଣା। କିନ୍ତୁ ବାସି ପଖାଲ ସାଙ୍ଗେ ଆଜି ଶାଗ୍ ସୁଗ୍ ବି କିଛି ନାଇଁ ନା, ଖାଲି ପିଆଜ୍ ଟେ ଅଛେ ଆର୍ ମରିଚ୍ ଟେ ଅଛେ। ତ ରନ୍ ଦେଖେଇ ଦଉଛେ ଆପଣମାନଙ୍କୁ। ଦେଖୁନ୍, ଏଟା ଅଛେ ମରିଚ୍ ଆର୍ ଏନ ଅଛେ ପିଆଜ୍, ଖାଲି ଏତିକି ଏକା। ଦେଖିପାରୁଥିବେ। ମରିଚ୍ ଖୁଡ଼ିଦେମା। ଶାଗ୍ ସୁଗ୍ ବି କିଛି ନାଇଁ ନା, ଖାଲି ପିଆଜ୍ ଟେ ଅଛେ ଆର୍ ଫେର୍ ମରିଚ୍, ଏତିକି। ଶାଗ୍ ସୁଗ୍ ବି ଡଗରାବାର୍ ନାଇଁ ନା, ଆଡ଼ଜଷ୍ଟ କରିନେମା। କିନ୍ତୁ ଶାଗ୍ ମାନେ ରାନ୍ଧଲେ ହେବା, ଏନ ଅଛେ, ଆଲୁ ଅଛେ, ଦାଏଲ୍ ଅଛେ, କୋବି ଅଛେ, ସୋୟାବିନ୍ ବଡ଼ି ଅଛେ, କିନ୍ତୁ ଅଣ୍ଡା ବି ଅଛେ। ମୁଇଁ ରାନ୍ଧି ନାଇଁ, ଖାଲି ଏନ୍ତା ଖାଇ ଦଉଛେ। ଏଟା ହଉଛେ ଆମର୍ ବାସି ପଖାଲ। ତ ଦେଖୁନ୍। ବହୁତ ଟେଷ୍ଟ ଲାଗ୍ବା। ବହୁତ ଦିନ ପରେ ଖାଉଛେ ନା, ତ ବହୁତ ଭଲ୍ ଲାଗ୍ବା। ଆଉ ରାଗ ବି ଲାଗୁଛେ। ଟିକେ ରାଗ ଲାଗୁଛେ ୟାର। ମୁଇଁ ଟମାଟୋ ଚଟନି କରବାର୍ କଥା, କିନ୍ତୁ ଟମାଟୋ ଚଟନି ବି ନାଇଁ କରିନ। କରିଥିଲେ ଭଲ୍ ହେଇତା, ଆର୍ ବି ଟିକେ ଭଲ୍ ଲାଗିତା, କିନ୍ତୁ ସେଟା ବି ନାଇଁ କରି। ରାଗ ଲାଗଲା ୟାର। ଆଉ ଗୋଟେ କଥା, ଯଦି ବାସି ପଖାଲେ ନା, ତ ଦହି ନ ମିକ୍ସ କରିଦେବା ବେଲେ ଖାଇବା ଲାଗି ଆର୍ ବହୁତ ମଜା ଲାଗ୍ସି, ଭଲ୍ ଲାଗ୍ସି, ଥଣ୍ଡା ଲାଗ୍ସି, ଆର୍ ଫେର୍ ବହୁତ ଭଲ୍ ଲାଗ୍ସି ଦହି ମିଶାଲେ। କିନ୍ତୁ ମୁଇଁ ଦହି ବି ନି ଆନିନା, ସେଟା ବି ବାସି କଲି। ଦୁକାନ ବି ପାଖରେ ନା, ବହୁତ ଦୂର ଅଛି। ଏବେ ପାଖରେ ଦୁକାନ ଅଛି, କିନ୍ତୁ ଫୋନ୍ପେ କଲେ ନି, ନେଟୱାର୍କ ନି ଆସେ କେନ୍ତା। ତ ଇମର୍ ପାଖ ଦୁକାନ ମାନେ ଫୋନ୍ପେ କଲେ ନି, ମୋର୍ନ କ୍ୟାସ୍ ବି ନାଇଁ ନା, ଖାଲି ଫୋନ୍ପେ ପଇସା ଅଛି। ଫାଇନାଲି ଦାମାନେ ମୋର୍ ବାସି ପଖାଲ ଖାଇବାଟା ସରିଗଲା। ଅଲରେଡ଼ି ଆମେ ଟିକେ ବସିକିନା ରେଷ୍ଟ କରୁଛେ ଏନୁ। ମାନେ ଖାଲି ବାସି ପଖାଲ ଦେଇ ଦେଖନ୍ ବୋଲେ ଶାଗ୍ ସୁଗି ଆର୍ କିଛି ଭେରା ଚଟନି ଚୁଟା ଏସବୁ କିଛି ବି ମୁଇଁ ନାଇଁ ଡଗରା ହେ ନା। ଯଦି ଭୋକ୍ ଲାଗିଗଲା ବେଲେ ନାଇଁ ଡଗରା ହେ। ଘରେ ବି ହେନ୍ତା ଖାଇଦେସି। ଯଦି ଭୋକ୍ ଲାଗିଗଲା ବେଲେ ଖାଲି ମିର୍ଚି ଗୋଟେ ଆର୍ ଫେର୍ ପିଆଜ୍ ହେଇଗଲା, ଏତ୍କି ନା, ଖାଲି ଏତ୍କି ଆମେ ଖାଇଦେସି। ଘରେ ପିଲା ଭାଇ ଆର୍ କାଣା କର୍ମା, ସେ ଆମର୍ ସେ ଆଲୁ ଭଜା, ସେ ଅଣ୍ଡା ଅଣ୍ଡି ଏସବୁ ଆମକେ ଦରକାର୍ ନାଇଁ ଲାଗେ। ଯଦି ଭୋକ୍ ଲାଗିଗଲା ବେଲେ ଯଦି ଖେଇ ଦେଇ ଖୁଆ ଦେଇକିନା ଫେର୍ ଆମେ କାମ୍ କରି ଯାଏସୁ। ହେନ୍ତା ଏକା ଗରିବ୍ ପିଲା ଆର୍ କାଣା କର୍ମା ତା। ଯେନ୍ ମୋର୍ ମାଜନ୍ ମାନେ ସେମାନେ ସିନା ପୁରା ଦହି ଫହି ମିଶା ସେ ବାସି ପଖାଲ୍ ଥି ଭେଦରା ଚଟନି, ଫେର୍ ଆଲୁ ଭଜା, ତ ଅଣ୍ଡା ଫଣ୍ଡା ସବୁ, ସବୁ ଧନିଆ ଡାଲ୍ ମାନେ ଏଟା ମିଶେଇକରି ସବୁ ଖାଇବା। କିନ୍ତୁ ଆମେ ଗରିବ୍ ପିଲା ନାଇଁ ନା, ଯଦି ଭୋକ୍ ଲାଗିଗଲା ବେଲେ ଖାଲି ଏନ୍ତା ସୁଝା ପଖାଲ୍ ବି ଖେଇ ଦେଇକିନା କାମ୍ କରି। ସୋ ମୋର୍ ଭିଡ଼ିଓ ଯଦି ଆପଣଙ୍କୁ ଯଦି ପସନ୍ଦ ଆସିଥିବ ତାହେଲେ ସବସ୍କ୍ରାଇବ୍ କରିଦିଅନ୍। ବହୁତ ଲୋକ୍ ମୋର୍ ଭିଡ଼ିଓ ଦେଖୁଛନ୍ ହେଲେ କିନ୍ତୁ କେହି ବି ସବସ୍କ୍ରାଇବ୍ ନାଇଁ କରବାର୍ କି ଲାଇକ୍ ବି ନାଇଁ କରବାର୍। ତ ପ୍ଲିଜ୍ ଗରିବ୍ ପିଲାକେ ଟିକେ ସପୋର୍ଟ କରନ୍, ସବସ୍କ୍ରାଇବ୍ କରନ୍ ଆର୍ ଫେର୍ କମେଣ୍ଟ କର, ଆପଣମାନଙ୍କର ମିଠା ମିଠା କମେଣ୍ଟ କରନ୍। ତ ପୁଣି ଥରେ ନେକ୍ସଟ ଭିଡ଼ିଓ ମିଲବା, तब तक के लिए bye bye, love you all, Jay Jagannath.